ଦୁର୍ବଲ ସେତୁ ବଲିକରି ଭାରୀ ଯାନ ଚଲାଚଲକେ ନେଇକରି ପ୍ରଶାସନ କଟକଣା ଲଗାଲା ପରେ ଭିଲ୍ ଚାଲୁଥିଲା ବଡ଼ ବଡ଼ ଗାଡ଼ି। ଶେଷକେ ବାଧ୍ୟ ହେଇକରି ଜିଲ୍ଲା ପ୍ରଶାସନ ବ୍ରିଜ୍ ମୁଡ଼େ ଲଗାଲା ଲୁହାର ଫାଟକ। କିନ୍ତୁ ଦୁଃଖର ବିଷୟ, ଇହାଦେ ବି କିଛି ଅମାନିଆ ଡ୍ରାଇଭର ଫିର୍ ଭି ନି ମାନିକି ଜବରଦସ୍ତି ସେ ଫାଟକ ଦେଇକରି ସହର ଆଡ଼କେ ପଶବାର୍କେ ଚେଷ୍ଟା କରୁଛନ୍, ଯେନ୍ଥିର୍ ଲାଗି କି ଫାଟକନେ ଲାଗିଥିବାର ବ୍ୟାନର ଇହାଦେ ଫାଟି ବସଲାନ। ସିଆଡ଼େ ସ୍ଥାନୀୟ ଲୋକମାନେ ଯେହେତୁ ଫାଟକଟା ନୂଆ ହେଇଛେ, ତ ତାର୍ ଲାଗି ଦୁହି ଆଡ଼େ ଯେନ୍ଟା କି ବ୍ରିଜର ଇ ମୁଡ଼ସା ଆର୍ ସେ ମୁଡ଼ସାରେ ଲାଇଟ୍ ଆର୍ ଗାର୍ଡ ମୁତୟନ ଲାଗି ଦାବି କରି ବସଲେନ। ଆର୍ ସ୍ୱାଭାବିକ କଥା ଏ, ଇହାଦେ ଯଦି ପ୍ରଶାସନ ଲାଇଟ୍ ନି ଲଗାବା କି କେହନି ଗାର୍ଡ ମୁତୟନ ନି କରବା, ତେଭେ ଆଗକେ ଇ ଫାଟକନେ କେହନି ବଡ଼ ଦୁର୍ଘଟଣା ନି ଘଟେ ବଲି କିଛି କହି ନି ହୁଏ। ସିଆଡ଼େ ଦେଖମା ବେଲେ ଇ ବ୍ରିଜ୍ ତଲେ ଆର୍ ଗୁଟେ ଯେନ୍ ନୂଆ ବ୍ରିଜ୍ ବନୁଛେ, ସେଟା କେଭେ କମ୍ପ୍ଲିଟ୍ ହେବା କିଛି କହି ନି ହେବାର୍। କାଁ କରି ବେଲେ ବ୍ରିଜର କାମର ଆରମ୍ଭନୁ ଇନ ଦେଖା ଦେଇଛେ ବହୁତେ ସମସ୍ୟା। ବ୍ରିଜ୍ କାମ ଚାଲୁଥିବାର ବେଲକେ ନଦୀନେ ପ୍ରବଲ ପାଏନ୍ ଆସିଯିବାରନୁ ଇହାଦେ ନିର୍ମାଣ ସାମାନ ସବୁ ଭାଙ୍ଗି ରୁଜି କରି ଚୁରମାର ହେଇଗଲାନ। ପ୍ଲାଏ ପଟା ସାଙ୍ଗେ ସେଣ୍ଟ୍ରିଂ ସାମାନ ସବୁ ଉହୁଲେଇ ନେଇଗଲା। ଇହାଦେ ନିର୍ମାଣ କାମ ପୁରାପୁରି ଭାବେ ବନ୍ଦ ହେଇ ପଡ଼ିଛେ। କେଭେ ନୂଆ ବ୍ରିଜ୍ କମ୍ପ୍ଲିଟ୍ ହେବା କେହି କହି ନି ପାରବାର୍। ତ ଇ ଫାଟକଟା ଯେନ୍ ଲାଗିଛେ, ତାକେ ନେଇକରି କାଣା କହୁଛନ୍ ସ୍ଥାନୀୟ ଲୋକେ, ଆସୁନ୍ ଶୁନମା। ବ୍ୟୁରୋ ରିପୋର୍ଟ, ଗାଙ୍ଗପୁର ଲାଇଭ୍। ଆଗରୁ ତ ଏଇଟା ଦୁର୍ବଳ ପୋଲ ଏଇଟା ଗଭର୍ନମେଣ୍ଟ ଯେହେତୁ ଜାନିଛେ, ତାର୍ ଲାଗି ସେ ଆଗରୁ ସତର୍କ ହେଇକରି ସେ ଆମର୍ ତାନେ ଆଉ ଅଲଗା ସୁବିଧା କରବା, ଲାଇଟ୍ର ସୁବିଧା କରବାର ଥିଲା। ତାରେ ପୋଲଟା ଯେହେତୁ ଏତେ ଦୁର୍ବଳ ହେ, ଲୋକମାନେ ନି ମାନିକରି ହେଲେ ବି ତା ବଡ଼ ବଡ଼ ଗାଡ଼ିଆ ନେଇଯାଉଛନ୍। ସେ ଆମର୍ ଯେନ୍ ଖମ୍ ଦେଇଛନ୍, ସେ ଖମ୍ଟା ଇଏ କଲା ବେଲେ ବି ତାମାନେ ବହୁତ ଦ୍ରୁତ ଗତିରେ ଯାନବାହନ ଗୁଡ଼ାକ ଯେନ୍ ଯିବାର୍ ଲାଗି ଚାହୁଁଛେ, ସେଟା ସେମାନେ ନେଇଯାଉଛନ୍ ବହୁତ ଜୋରରେ। ତା ବାଇକ୍ ବାଲା ବି ସେମିତି ତାମାନେ ବହୁତ ଜୋର ତାମାନେ ନଉଛନ୍। ଆମର୍ ରୋଡ଼ରେ ହମ୍ପସ ଦିଆଯାଇଛେ, ସେ ହମ୍ପସ ଲାଗି ତାମାନେ ଆଉ ଟିକେ ସେନେ ସୁବିଧା କରବା କଥା, ଲାଇଟ୍ ହାଇଲାଇଟ୍ ଦେବା କଥା ସେନେ। ତାପରେ ଆଉ ଯେ ଦେଖୁନ୍, ସେ ଲୁହା ଗେଟ୍ ଲାଗିଛେ 2 ଦିନ ହେଲାନ। ହଁ। କିନ୍ତୁ ହେଲେ ବି ଅମାନିଆ ଡ୍ରାଇଭର ମାନେ ସେ ଭଙ୍ଗେଇ ଦେଲେନ। କାଣା କହେବେ? ସେ ଲାଗି ତାମାନେ ପ୍ରଶାସନ ତାର ଅଲଗା ବ୍ୟବସ୍ଥା କରବା କଥା। ସେଟା ତାର ବ୍ୟବସ୍ଥା ଭିତରେ କସମ୍ ଗୁଟେ ଗାର୍ଡ ଦେବା କଥା। ଗାର୍ଡ ଯେହେତୁ ନୂଆ ନୂଆ ଏଟା ଲଗେଇଛନ୍, ସେ ଗାର୍ଡ ମାନେ ସେଟା ଯେନ୍ କିଛି କସମ୍ ଅଧେ 10-15 ଦିନ ରଖିକିରି ତାକେ ସେନେ ଜୁଗାବା କଥା। ମାନେ ଡ୍ରାଇଭର ମାନେ ଯେନ୍ ନଉଛନ୍ ଗାଡ଼ି ଯାକ, ମୁଇଁ ଦେଖିଲି ଯେ ତମେ ଯେନ୍ ତମେ ଟିକେ ବାଇ ତା ଜାଗା ରହୁଛେ ବସ୍ ଯାକ ଯିବା ଆସ୍ବା ଲାଗି, ସେ ଠିଆ କରିଦେଉଛନ୍। ତାପରେ ଧୀରେ ଧୀରେ ସେ ସାମାନ ଗୁଡ଼ା ଯେନ୍ ରହୁଛେ, ସେ ସାମାନ ଗୁଡ଼ାକ ସେମାନେ ନେଇଯାଉଛନ୍। ଆଗଦି ତାପରେ ଦେଖିକିରି ଫେର୍ ତାମାନେ ସେଠି ପାସ୍ କରୁଛନ୍। ମୁଇଁ ନିଜେ ଦେଖିଛେଁ ସେଟାକେ। ତାପରେ ଯେନ୍ ସେ ସାବଧାନ ଦୁର୍ବଳ ପୋଲ କରି ଯେନ୍ ଲେଖା ହେଇଛେ, ତାର୍ ଉପରେ ଯେନ୍ ପ୍ଲେଟ୍ ଦେଇଛନ୍, ସେ ପ୍ଲେଟ୍ଟାକେ ସେମାନେ ଭାଙ୍ଗି ଦେଲେନ। ତ ଏନ୍ତା ଜବରଦସ୍ତ ଯଦି ସେ ମାନେ କାମଟା କରବେ ଡ୍ରାଇଭର ମାନେ, ତାହେଲେ ହଁ, ପୋଲ୍ ଉପରେ ସେଟା ବି ଉଡ଼ିଯିବା। ହଁ, ସେଟା ବି ଉଡ଼ିଯିବା। ତାପରେ ଆକ୍ସିଡେଣ୍ଟ ବି ହଉଛେ, ହେଲେ ବି ସେମାନେ ନିଜେ ଭାବେ ସେମାନେ ତ ବହୁତ ଜୋର ଗାଡ଼ି ନେଉଛନ୍, ସେଟା ଆକ୍ସିଡେଣ୍ଟ କରୁଛନ୍ ଜାନି ଜାନିକିରି। ତ ଉଭୟ ପଟେ ଲାଇଟ୍ ହେବା ବି କହୁଛନ୍। ହଁ, ବେଲେ ହଁ, ସବୁ ସାଇଡ଼୍ ଲାଇଟ୍ ହେବା କଥା, ଲାଇଟ୍ ଦେବା କଥା ସେନେ, ତାର୍ ଲାଗି। ଦୁଇ ପଟେ ଗାର୍ଡ ମୁତୟନ ହେବା। ହଁ।